ଜୟ ମା ସମଲେଇ। ଆଶା କରୁଛେଁ ଭଲରେ ଥିବେ। ତ ଆମେ ଭଲରେ ଅଛୁଁ। ତ ଦେଖୁନ୍, ଆଜି ପୁରା ରାତି ବହୁତ ବର୍ଷା ହେଇଛେ, ପୁରା ଡୁଲି ମାନେ ନିକେ ପୁରା ଫୁଲ୍ ଫୁଲ୍ ହେଇଯାଇଛେ, ପୁରା ବଢ଼ ହେଇଛେ ଆମର୍ ଆଡ଼େ। ଦେଖାମି ମୁଇଁ ଆପଣମାନଙ୍କୁ କେନ୍ତା ଆମର୍ ଆଡ଼େ କେନ୍ତା ବର୍ଷା ହେଇ ଡୁଲି ମାନେ କେତ୍କିରି ପାଏନ୍ ଉଛିଛେ। ତ ଆମେ ଯେନ୍ ରାସ୍ତାରେ ଯାଏସୁଁ, ସେ ରାସ୍ତାରେ ନାଲାଟେ ଅଛେ, ସେ ରାସ୍ତାରେ ନାଲାରେ ତାମାନେ ପାଏନ୍ ଡେଗିକିରି ଯାଏସୁଁ। ବହୁତ ପାଏନ୍ ଉଛେ ସିଆଡ଼ୁ, ସିଆଡ଼ୁ ଡେଗି ନି ହେବା। ତ ଆମେ ସାଇଡ଼୍ରେ ଗୁଟେ ପଡ଼ାଟେ ଅଛେ, ସାଇଡ଼୍ ପଡ଼ାରୁ ଆମେ ଯାଏସୁଁ କିନି, ଆମର୍ ଗାଁ ବସ୍ତି ଭିତରେ ନିନ, ବାହାରେ ଅଛେ। ତ ଚାଲୁନ୍ ଦେଖାମି ଆପଣଙ୍କୁ ଆମେ କେନ୍ତା ରାସ୍ତାରେ ଆନା ଜାନା ହେସୁଁ ଯେ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ତ ଆପଣମାନଙ୍କର ଆଡ଼େ କେନ୍ତା ବର୍ଷା ହେଇଛେ, କମେଣ୍ଟଟା ଜରୁର କରବେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ ଦେଖୁନ୍। ତ ଇଟା ଦେଖୁନ୍ ରାସ୍ତା, ତ ଆମେ ବାଟେ ଆନା ଜାନା ହେସୁଁ। ଇଆଡ଼ୁ ପାଏନ୍ ଡେଗବାର୍କେ ପଡ଼୍ସି ଆମର୍ ରାସ୍ତା, ଆମେ ବସ୍ତିକେ ଯିବାର୍ ଅଛେ ବୋଲେ ଇଆଡ଼ୁ ପାଏନ୍ ଡେଗବାର୍ ପଡ଼୍ସି। ଦେଖୁନ୍, ଏତ୍କି ପାଏନ୍ ହଉଛେ, ଆମେ ଇଟା ତାର୍ମାନେ ଅଷାଢ଼ ମାସେ ଆମକୁ ବହୁତ ଗୁଲୁଗୁଲା ହେବାର୍ ପଡ଼୍ସି। ଇଟା ତ ଆମର୍ ବାବୁ ପଢ଼ିକିରି ଆସିଛେ ଇହାଦେ। ଏତ୍କି ପାଏନ୍ ହଉଛେ, ତାର୍ମାନେ ଅଷାଢ଼ ମାସେ ଆମକେ ଆନା ଜାନା ହେବାର୍ ଲାଗି ବହୁତ ଅସୁବିଧା ହେସି। ତ ଆମର୍ ରାସ୍ତାରେ ବି କାଦୋ ଚିକଲ୍ ବହୁତ ହେସି। ବର୍ଷା ପାନି ଆନା ଜାନା ଲାଗି ଆମକୁ ବହୁତ ଅସୁବିଧା। ଦେଖୁନ୍, ବହୁତ ପାଏନ୍ ଯାଉଛେ ଇଟା। ତ ଇଟା ଆମର୍ ଖେତ୍କେ ଯିବାର ରାସ୍ତା। ଆମେ ଖେତେ ରହେସୁଁ, ଆମର୍ ଘର୍ ଖେତେ ଅଛେ, ଖେତେ ରହେସୁଁ ଇଆଡ଼ୁ। ଅଷାଢ଼ ମାସେ ବହୁତ ବହୁତ ପ୍ରୋବ୍ଲେମ୍ ହେସି, କାଏଁ ଲାଗି ଗାଡ଼ି ମଟର ଆନା ପାଏନ୍ କେନ୍ ଲାଗି। ତ ଆମର୍ ଆଡ଼େ ପୁରା ପର୍ଛା ବଢ଼ ହେଇଛେ। ବର୍ଷା ଦେଖ, କେତେ ବର୍ଷା ହେଇଛେ ଯେ ପାଏନ୍ଟା ପୁରା ସବୁଆଡ଼େ ଚାପି ଯାଉଛେ। ସବୁଆଡ଼େ ଦେଖ, ଡୁଲି ମାନେ ପୁରା ସବୁ ଫୁଲ୍ ଫୁଲ୍ ହେଇଛେ। ତ ଦେଖୁନ୍, ଆମର୍ ଆଡ଼େ ପୁରା କେନ୍ତା ବର୍ଷା ହେଇଛେ ଦେଖ, ବହୁତ ବହୁତ ବର୍ଷା ହେଇଛେ। ଦେଖ, ପାଏନ୍ କେନ୍ତା ଆଉଛେ। ଇଆଡ଼େ ସବୁ ଡୁଲି ମାନେ ପୁରା ଫୁଲ୍ ହେଇଛେ। ଇଆଡ଼େ ପୁରା ଦେଖ, ପୁରା କେଡ଼େ କେଡ଼େ ବନ୍ଧ ଭଳିଆ ଦିଶୁଥିଲା, ପୁରା ସମୁଦ୍ର ଭଳିଆ ଦିଶୁଛେ। ଦେଖ, ପାଏନ୍ ସବୁଆଡ଼େ ଫୁଲ୍ ହେଇଛେ ପାଏନ୍। ତ ଆପଣମାନଙ୍କର ଆଡ଼େ ବର୍ଷା କେତ୍କିରି ହେଇଛେ, ଜରୁର କମେଣ୍ଟ କରବେ। ଆଉ ଯେନ୍ମାନେ କି ନୂଆ ଅଛନ୍, ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ। ଦେଖୁନ୍, ବର୍ଷା ଦେଖୁନ୍, ପୁରା କେନ୍ତା ଡୁଲି ମାନେ ପୁରା ତଲାବ୍ ତଲାବ୍ ସମୁଦ୍ର ଭଳିଆ ଦିଶୁଛେ। ବହୁତ ବହୁତ ବର୍ଷା ହେଇଛେ, ଏକ୍ସେସ୍ ବର୍ଷା ଦେଖିପାରୁଥିବେ ପୁରା। ସିଆଡ଼ୁ ବି ଦେଖ କେତେ ପାଏନ୍ ହଉଛେ। ଦେଖ, ସିଆଡ଼ୁ ଗୁଟେ ସରପ୍ଲସ୍ଟେ ଅଛେ, ତାମାନେ କେତେ ପାଏନ୍ ହଉଛେ ସରପ୍ଲସ୍ ଆଡ଼ୁ। ସବୁଆଡ଼େ ପୁରା ପାଏନ୍ ହିଁ ପାଏନ୍ ଦିଶୁଛେ ଦେଖ। ତ ଆପଣମାନଙ୍କର ଆଡ଼େ ଯଦି ଏତ୍କି ବର୍ଷା ହେଇଛେ ବୋଲେ କମେଣ୍ଟ କରବେ। ତ ଆମର୍ ଆଡ଼େ ତ ବହୁତ ବହୁତ ବର୍ଷା ହେଇଛେ ଦେଖୁନ୍। ଆପଣମାନଙ୍କର ଆଡ଼େ କେତ୍କି ବର୍ଷା ହେଇଛେ କମେଣ୍ଟ କରବେ। ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଏ ଦେଖ, ଏଇଟା ଆମ ନାନୀ ପାଏନ୍ ଦେଖି ଆସିଛେ, ହାଏ କହୁଛେ। ପାଏନ୍ ଦେଖ, ବହୁତ ବହୁତ ପାଏନ୍ ଅଛେ। ରାତିରେ ପୁରା ବହୁତ ବର୍ଷା ହେଇଛେ। ତ ଆମେ ଦେଖ, ଆମେ ହେତ୍କି ପାଏନ୍ ଦେଇକରି ଆମେ ଯାଏସୁଁ ସିଆଡ଼େ ବର୍ଷା ମାସ୍ରେ। ହେତ୍କି ହେଟା ବହୁତଟେ ପାଏନ୍ ଅଛେ, ସିଆଡ଼େ ଡେଇକରି ଯାଏସୁଁ। ସିଆଡ଼େ ରାସ୍ତା ଆଡ଼େ ଦିଶୁଛେ ଏଟା, ସିଆଡ଼େ ଆମର୍ ଘର୍ ଅଛେ। ତ ଆମେ ହେତ୍କି ପାଏନ୍ ଡେଇକରି ବର୍ଷା ମାସେ ଯାଏସୁଁ। ବର୍ଷା ମାସେ ଆସ୍ବାର୍ ଯିବାର୍ ଲାଗି ବହୁତ ଅସୁବିଧା। ଆର୍ ଆମର୍ ରାସ୍ତା ବି ବହୁତ କାଦୋ ଚିକଲ୍। ଦେଖିପାରୁଥିବେ, ହେଟା ଫୁଲ୍ ପାଏନ୍ ଅଛେ। ତାର୍ ମାନେ 8 ଦିନ୍ ତକ୍ ହେଡ଼େ ପୁରା ପାଏନ୍ ଡେଇକରି ଯିବାର୍ ପଡ଼ବା, ହେତ୍କି ପାଏନ୍ ଡେଇକରି ଯିବାର୍ ପଡ଼ବା। ପାଏନ୍ ଇହାଦେ କମେ ନିନ। ରାସ୍ତା ଜନା ପଡୁଛେ ଦେଖୁନ୍, ରାସ୍ତାରେ ହେତ୍କି ପାଏନ୍ ଭରିଛେ। ଇହାଦେ ନାଲାଟେ ଅଛେ ଏଇଟା, ଏନା ନାଲା ଦିଶୁଛେ, ଏଇଟା ବ୍ରିଜ୍ ଏ, ମୁଇଁ ଯେନେ ଠିଆ ହେଇଛେ ଏଇଟା ବ୍ରିଜ୍ ଏ। ତ ବ୍ରିଜ୍ ସେଟା ଅଛେ, ତଲେ ରାସ୍ତା ଅଛେ ଆମର୍ ଘରକେ ଯିବାର୍ ଲାଗି। ତ ଆମେ ରାସ୍ତା ଆଡ଼ୁ ଏକା ଆନା ଜାନା କରସୁଁ। ବହୁତ ଗୁଲଗୁଲା ହେବାର୍ ପଡ଼୍ସି ବର୍ଷା ମାସରେ। ସିଆଡ଼େ ଦେଖୁନ୍, ଟ୍ରାକ୍ଟରଟେ ଅଛେ ସେ ରାସ୍ତାର ସିଆଡ଼େ ଉପରେ। ଏଟା ଆମର୍ ଘରର ରାସ୍ତା ମାନେ ଅଛେ, ଆମେ ପଡ଼ାଟେ ଅଛୁ ସିଆଡ଼େ। ତ ଯିବାର ଆଇବାର ଲାଗି ବହୁତ ଅସୁବିଧା ହେସି। ଟ୍ରାକ୍ଟର ହେଟା ହେତ୍କି ପାଏନ୍ ହେଲା, ବୁଡ଼ି ଯାଇଛେ ଟ୍ରାକ୍ଟର ଦେଖ। ହେତ୍କି ପାଏନ୍ରେ ତାମାନେ ଆନା ଜାନା ହଉଛୁ ଆମେ। ପୁରା ଟ୍ରାକ୍ଟର ବୁଡ଼ି ଯାଇଛେ ଦେଖ। ତ ହେତ୍କି ପାଏନ୍ରେ ଆମେ ସେ ରାସ୍ତାରେ ଆନା ଜାନା କରସୁଁ ଅଷାଢ଼ ମାସେ ଡେଲି।